Hello friends, good morning. ସକାଲୁ ସକାଲୁ ଦେଖୁନ୍, ଆପଣମାନକେ ମୁଁ ମୋ ଠାକୁର ଘରକୁ ସ୍ୱାଗତ କରୁଛେଁ। ତ ଦେଖୁନ୍, କେତେ ସୁନ୍ଦର ମୋ ପୂଜା ପୂଜି ମୋର୍ ସରିଗଲାନ। ଆଉ ଏବେ କିନି ମୁଇଁ ବାହାରକେ ଟିକେ ଯିମି ବୋଲି ଭାବିନି, ଦେଖିନି ଯେ ବର୍ଷା, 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 ବର୍ଷା। ତ ସବୁଆଡ଼େ ବର୍ଷା, ବାକି ଆମର୍ ଆଡ଼େ ବର୍ଷା ଟୋଟାଲି କମି ଯାଉଛେ। କେନ୍ତି ବେଲେ ଏଇ ବର୍ଷ ଟିକେ ବର୍ଷା ବି ବହୁତ କମ୍ ଅଛି ବୋଲୁଛନ୍। ଆଉ ବର୍ଷା ବି ଦେଖୁନ୍, କାଲି ଠାନୁ ପୁରା ବାଦଲ ପାଗ କରିଥିଲା, ବାକି ବର୍ଷା ଆଜି କରିଛେ ଭୁରି ଭୁରି। ତ ଟିକେ ବି ଭୁରି କଲେ ବି ଆମ ଚାଷୀମାନଙ୍କର୍ ଲାଗି ଖୁସିର୍ କଥା ଏ। ତାପରେ ମୁଇଁ ପଲେଇ ଆସିନି ପୂଜା ପାଠ କରି କରି। ତାପରେ ମୁଇଁ ଚକେଲ୍, ବର୍ଷା ପାଗରେ ଅଟା ଚକେଲ୍ ଖାଇବା ବେଲେ ମସ୍ତ ଲାଗ୍ସି ଗରମ ଗରମ। ଆଉ ଇଆଡ଼େ ତେଜ୍ ପତର ଚାହା। ତେଜ୍ ପତର ଚାହା କାହା କାହାକେ ଭଲ୍ ଲାଗ୍ସି? ମତେ ତ ଭଲ୍ ଲାଗ୍ସି। ଆଉ ଇଆଡ଼େ ମୋର୍ ଚକେଲ୍ ବି ପୁରା ରେଡ଼ି ହେଇଗଲାନ। ଆଜି ବାବୁକେ ବି ମୁଇଁ ଅଟା ଚକେଲ୍ ପଠେଇ ଦେଇଛେଁ। ଆଉ ସେ ଖାଇବା କି ନି ଖାଏ ମୁଇଁ ବି ନି ଜାନେ। ତ ଏଇଟା ଦେଖୁନ୍, ଚକେଲ୍ ବି ମୋର୍ ପୁରା ରେଡ଼ି ହେଇଗଲା। ଆଉ ଇଆଡ଼େ ଚାହା ବି ରେଡ଼ି ହେଇଗଲା। ଚାହା ଚକେଲ୍ ଖାଇ ସାରିଲା କି ମୁଇଁ ବାହାରକେ ଟିକେ ପଲେଇ ଆସିନି ପୁରା ଥଣ୍ଡା ପବନ ପାଇବାର୍ ଲାଗି ଆଉ ମୋ ବାଲ୍ ବି ଶୁଖାବାର୍ ଲାଗି। ଆଜି ଟିକେ ମୁଇଁ ବାଲ୍କେ ଛଡ଼େଇଛେଁ। ତ ଫ୍ରେଣ୍ଡସ୍, ଆପଣମାନକେ ମୋର୍ ମିନି ବ୍ଲଗ୍ କେନ୍ତା ଲାଗଲା ଯେ କହେବେ। ନେକ୍ସଟ ବ୍ଲଗ୍ରେ ଦେଖା ହେମା। Bye bye.